ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ନିହାତି ହିସାବରେ ଧାନ ଚାଷ ଯଦି କରୁଛନ୍, ଧାନ ତ ଆଗକେ ପଲେଇ ଆସିଥିବାନ। ଇ ସମୟରେ ତିନିଟା ଜିନିଷକେ ଆପଣ ନିହାତି ଲକ୍ଷ୍ୟ କରବେ। ଦେଖୁନ୍, ଧାନର କଲର ଫାକି ଗଲାନ କାଏଁ, ଇଟାକେ ଆପଣ ପୁରା ଖେତକେ ବୁଲି ବୁଲି ଇଟାକେ ଆପଣ ଦେଖିପାରବେ। ଧାନ ପୁଷ୍ଟ ଦିଶୁଛେ କି ନାଇଁ, ଧାନ ଗୁଲେଇ ହେଲାନ କାଏଁ। ଆର୍ ଇ ଯେନ୍ ତିନି ଜିନିଷକେ ଦେଖଲା ସମୟକେ ଆର୍ ଗୁଟେ ଜିନିଷ ଆପଣ ନିହାତି ଲକ୍ଷ୍ୟ କରବେ, ଆପଣଙ୍କର ଧାନ ଦବି ଯାଉଛି କାଏଁ। ଧାନ ଯଦି ଦବି ଗଲା ବଏଲେ ଆପଣଙ୍କର କଲର ହେଲା, ପୁଷ୍ଟ ହେଲା କି ଗୁଲେଇ ହେଇକରି ଆଗକେ ଯେନ୍ ବଢ଼ିଆ ଧାନ ହେବାରଟା ସେଟା ଆର୍ ହେଇ ନାଇଁ ପାରେ। ଇଟାକେ ଆପଣ ଲକ୍ଷ୍ୟ କରୁନ୍, ଆପଣଙ୍କର ଧାନ ଦବି ଯାଉଛେ କାଏଁ। ଯଦି ଦବି ଯାଉଛେ, ଇଟା କେନ୍ କାରଣରୁ ଦବି ଯାଉଛେ, ଆପଣ କେନ୍ତା କେନ୍ତା ମେଣ୍ଟେନ୍ କରିକରି ଆଗକେ ଆନୁଛନ୍, ଯାର ଦ୍ୱାରା ଧାନ ଦବି ଯାଉଛେ। ଇ ଯେନ୍ ଦବି ଗଲା ଧାନକେ ଆମେ କେନ୍ତା କରି ଆଗକେ ଆନିକରି ଆମେ ସମାନ କରି ପାରମା, ସେ ଥିଓରିକେ ଇ ଭିଡିଓରେ ଆମେ ଆପଣଙ୍କୁ କହବାର୍ ଲାଗି ଯାଉଛୁ। କେତେ ନା କେତେ ସିମ୍ପଲ୍ ଜିନିଷ ଇଟା। ଯଦି ଆପଣ ଇ ସବୁ ଲକ୍ଷ୍ୟ କରୁଛନ୍ ନିଜର ଜମିରେ, ନିହାତି ଇଟାକେ ଟ୍ରାଏ କରବେ, ଇଥିରେ ଆପଣ ଧାନକେ ସୁଧରେଇ ପାରବେ। ଦେଖୁନ୍, ଧାନ ଦବବାର ଥିଓରି ଇଟା କେତେ ନା କେତେ ଆର୍ ଗୁଟେ ସିମ୍ପଲ୍ ଉଦାହରଣକେ ଯଦି ଆପଣ ବୁଝିଗଲେ ବଏଲେ ଧାନ ଦବବାର ଥିଓରି ଆପଣ ପୁରାପୁରି ଜାନିଗଲେ। ଧରୁନ୍ ଯେ ଆପଣ କାଠ ଚୁହ୍ଲାଥି ଭାତ ରାନ୍ଧୁଛନ୍। ପହଲା ତ ଆପଣ ଭାତ ରାନ୍ଧଲେ ପାଏନ୍କେ ଗରମ କରବେ, ତାପରେ ଚାଉଲ ସବୁ ଲଗାବେ, ଚାଉଲ ଲଗେଇ ଦେଲା ପରେ ଭଲ୍ ହିସାବରେ ଭାତ ହେବା। ଇ ଥିଓରି ସବେ ଜାନିଛନ୍, କିନ୍ତୁ ଇନେ ହଉଛେ ମେନ୍ କାମ ହଉଛେ ଆପଣଙ୍କର ଜୁଏ ଜଲାବାର କାମ। ଆପଣ ଥରେ ଜୁଏ ଜଲେଇ ଦେଲେ 5 ମିନିଟ୍ ଗଲା କି 10 ମିନିଟ୍ ଗଲା, ମାନେ କାଠ ଚୁହ୍ଲା ହଉ କି ଯେନ୍ ଉପରେ, ଇଟା ନିଜର କାଠ ଉପରେ ନିର୍ଭର କରୁଛେ। ଆପଣ କେନ୍ତା କରି ବଢ଼ିଆ କରି ଜୁଏକେ କଣ୍ଟିନ୍ୟୁ କରି ପାରୁଛନ୍, ସେ ଉପରେ ନିର୍ଭର କରୁଛେ। ଧରୁନ୍ ଆପଣଙ୍କର ଭାତ ଫୁଟଲା ବେଲେ ସେ ଟାଇମ୍ରେ ଆପଣଙ୍କର ଜୁଏ ପୁରାପୁରି କମିଗଲା ବଏଲେ ଆପଣଙ୍କର ଭାତ ଆର୍ ଭଲ୍ ହିସାବରେ ନାଇଁ ହୁଏ। ନିହାତି ହିସାବରେ ସେଟା ଏଥର ଭୁତରି ଭୁତରି ସିଝବା, ଭଲ୍ ହେଇକରି ନାଇଁ ହୁଏ। ପୁରା ସମାନ କଥା। ଖତ୍ ସାର୍ ହେଲା ଯେନ୍ଟା ଆମେ ଦଉଛୁ, ସେଟା ହଉଛେ ଜୁଏ କରବାରଟା। ଧାନ ହଉଛେ ଭାତ, କେତେ ବଢ଼ିଆ ଆପଣ ଭାତ ରାନ୍ଧି ପାରୁଛନ୍, ଇ ସମାନ ଥିଓରି ଇନେ ବି ଇଟା କାମ କରୁଛେ। ଆପଣ ବଢ଼ିଆ ହିସାବରେ ମେଣ୍ଟେନମେଣ୍ଟ, ଥରେ ଆପଣ ସାର୍ ଦେଲେ କେତେ ଦିନ ତକ୍ ଗଲା, ତାରପରେ କେତେ ଦିନେ ସେଟା ଫାକି ଗଲା, ଏତ୍କିକେ ଯଦି ଆପଣ ଲକ୍ଷ୍ୟ କରି ପାରୁଛନ୍, ନିହାତି ହିସାବରେ ଧାନ ବହୁତ ବଢ଼ିଆ ହେବା, କେତେବେଲେ ବି ଅସୁବିଧା ନାଇଁ ହୁଏ। ଦେଖୁନ୍, ଧାନ ଦବି ଯିବାର କାରଣ ଆପଣ ସାର୍ ଦେଇଦେଲେ, ତାପରେ ଏଥର କିଛି ଦିନ ଗଲା, ଆପଣ 3 ହପ୍ତା ପରେ ଆର୍ ଥରେ ମେଣ୍ଟେନ୍ କରବାର କଥା, କିଛି ମେଣ୍ଟେନ୍ ନାଇଁ କଲେ, ରହିଗଲେ, ପୁରା ଧାନ ଦବିଗଲା। ଧରୁନ୍ ଆପଣ ଖତ୍ ସାର୍ ଯେନ୍ଟା ଦେଲେ, କେତେ ନା କେତେ କମ୍ କମ୍ ଦେଲେ, ଇଆଡ଼ୁ ସିଆଡ଼ୁ କରିଦେଲେ, ପୁଷ୍ଟ ନାଇଁ ହେଲା। ଧାନ ଗୁଲେଇ ସମୟ ଆଗେ ଆସିକିରି ଫେର୍ ଗା ଦେଖୁଛନ୍, ରୋଗ ପୋକ କେନ୍ କେନ୍ଟା ଇଆଡ଼ୁ ସିଆଡ଼ୁ ଲାଗିଗଲା। ଇ ସବୁ ସମାଧାନକେ ଆମେ କେନ୍ତା କେନ୍ତା କରି ଆମେ ଇଟାକେ କେନ୍ ସାର୍ ଉଷୋ କଷା ଦେଲେ କେତେ ନା କେତେ ବଢ଼ିଆ ହେବା। ଦେଖୁନ୍, ପହଲା କଥା ହଉଛେ, ଯଦି ଆପଣ ପିଲ୍ ସାର୍ ରୁଆର 21 ଦିନ ପରେ ସବୁ ଦେଇ ଦେଇଛନ୍, 40, 45 କି 50 ଦିନ ଆପଣଙ୍କର ହେଇଗଲାନ, ଗ୍ରୋଇଂ ଷ୍ଟେଜ୍ରେ ଅଛେ ବଏଲେ ଇହାଦେ ଯଦି ଆପଣଙ୍କର ଧାନ ଦବି ଯାଇଛେ, ଆପଣ ସିଧା କିଛି ନାଇଁ, ୟୁରିଆ 15ରୁ 20 କେଜି, ହ୍ୟୁମିକ୍ ଏସିଡ୍ 3 କେଜି, ହ୍ୟୁମେଟ୍ ବି ଆପଣ ଦେଇପାରବେ, ସଲଫର 2ରୁ 3 କେଜି ଆପଣ ତାର ସାଙ୍ଗେ ମିଶେଇ ଦେବେ। ମାର୍କେଟରେ ବହୁତ ଗୁଡ଼ାଏ ହ୍ୟୁମିକ୍ ଏସିଡ୍ ମାନେ ଆସୁଛେ, ଗ୍ରାନ୍ୟୁଲ୍ ଫର୍ମରଟା ନେଇକରି ଆପଣ ପୁରା ଇଟାକେ ଭଲ୍ ହିସାବରେ ଝିଟି ଦେବେ। ଆପଣ ଦେଖୁନ୍, ଗ୍ରୋଇଂ ଷ୍ଟେଜ୍ରେ ଯଦି ଅଛେ, ଇ ସମୟକେ ସିଧା ଧାନ ଏକ ନମ୍ବର ହେଇକରି ଫେର୍ ଘାଏ ଆଗକେ ପଲେଇ ଆସବା। ଇଟା ଗଲା ଗୁଟେ ଟ୍ରିକ୍। ଦେଖୁନ୍, ଯଦି ଆପଣ ଗେଷ୍ଟେସନ୍ ପିରିୟଡ଼ରେ ଅଛେ, ଗର୍ଭାବସ୍ଥାରେ ଅଛେ, ତାର ଆଗରୁ ଆପଣଙ୍କୁ କିଛି କରବାକେ ପଡ଼ବା। ଇ ସମୟରେ ଯଦି ଆପଣଙ୍କର ଧାନ ଦବି ଯାଇଛେ, 60ରୁ ଯଦି 70 ଦିନ ରହୁଛେ, ଇ ଜାଗାରେ ଆପଣ କାଣା କରିପାରବେ? ଡିଏପି 10ରୁ 15 କେଜି ଖଣ୍ଡେ ଆପଣ ଗୁଟେ ଏକରର ହିସାବ ଆମେ କହୁଛୁଁ, ଆପଣ 20 କେଜି ତକ୍ ନେଇପାରବେ। ପଟାସ 10ରୁ 15 କେଜି ଖଣ୍ଡେ ତାର ସାଙ୍ଗେ ନେଇଯିବେ। ଗର୍ଭାବସ୍ଥାରେ ଡିଏପି ପଟାସର କେତେ ନା କେତେ ଦରକାର ଥିସି, କାଲସିୟମ 7ରୁ 8 କେଜି, ବୋରନ୍ 3 କେଜି, ଗ୍ରାନ୍ୟୁଲ୍ ଫର୍ମରେ ଇ ସବୁକେ ଆପଣ ସିଧା ନେଇଯିବେ। ଇଟାକେ ପୁରା ଆପଣ ତଲେ ଝିଟି ଦେବେ, କେତନେ କେତେ ବଢ଼ିଆ ଆପଣଙ୍କର ଧାନ ହୃଷ୍ଟ ପୃଷ୍ଟ ହେଇକିରି ପୁରା ଖେଡ଼ ବି ଷ୍ଟ୍ରଙ୍ଗ ହେବା। ଆପଣ ଦେଖୁନ୍, ବୋରନ୍ ଦେଲେ, କାଲସିୟମ ଦେଲେ, ପଟାସ ଦେଲେ, ଗଛ ବି ପୁରା ଷ୍ଟ୍ରଙ୍ଗ ହେବା। ଡିଏପି ମାନେ ଗର୍ଭାବସ୍ଥାରେ ଯେତ୍କି ଖାଦ ସବୁ ଦରକାର, ଯେତ୍କି ଖାଦ୍ୟ ଗୁଟେ ଗଛକେ ଦରକାର, ସେ ସବୁ ଇଟା ପାଇଗଲା। ଯଦି ବି ଇଟା ଆପଣ ନେଇ କଲେ, ଆର୍ ଗୁଟେ ଜିନିଷ ଆପଣ କରିପାରବେ। ଦେଖୁନ୍, ଇଟା ଆମେ ମାନେ ଧାନ ଗଛକେ ଆମେ ତଲ୍ ଆଡ଼ୁ ଖାଦ୍ୟ ଦଉଛୁ, ଉପର ଆଡ଼ୁ ଖାଦ୍ୟ ଦଉଛୁ। ତଲ୍ ଆଡ଼ୁ ଇଟାକେ ଆପଣ ଦେଇପାରବେ। ନାଇଁ ହେଲେ ଆପଣ ଧରୁନ୍ ଇଟା ବି ନେଇ ପାରଲେ କି ଆପଣଙ୍କର ଟାଇମ୍ ଠିକ୍ ନାଇଁ ହେଲା, ନାଇଁ ଦେଇପାରଲେ, ଆପଣ 005234 ଗୁଟେ ଏକରରେ ଏନପିକେ 1 କେଜି ନେଇଯିବେ। ଆର୍ ତାରନୁ ଆର୍ କେତନେ କେତେ ବଢ଼ିଆ ହେ, ଆପଣ ଦେଖୁନ୍, ଫୁଲଭିକ୍ ଏସିଡ୍, ଇଟା activate humic acid plus fulvic acid 98%ର ଇଟା ଆସୁଛେ। ଇଟା ଗୁଟେ ଏକରରେ 2 କେଜି ହେଲେ ଦେଇଦେବେ, କେତନେ କେତେ ଆପଣଙ୍କର ଧାନ ମେକଅପ୍ ନେଇଯିବା। ଫେର୍ ସେ ଦବିଗଲା ଧାନ ଫେର୍ ଗାଏ ଆଗକେ ପଲେଇ ଆସବା। ଧରୁନ୍ ଆପଣଙ୍କର ଧାନ ପୁରା ଆଗକେ ପଲେଇ ଆସଲାନ, ମାନେ ବାହାରି ଆସଲାନ କିମ୍ବା ବାହାରବାର ପୂର୍ବରୁ ଅଛେ, 70ରୁ 80 ଦିନ ଭିତରେ ଅଛେ ରୁଆର, ସେ ଜାଗାରେ ଆପଣ ୟୁରିଆ ଲାଷ୍ଟ ଡୋଜ୍ ଆପଣ 15ରୁ 20 କେଜି ୟୁରିଆଟା ଦେଖୁନ୍, ସବୁବେଲେ ନିଘା କରିଥିବେ, ଧାନର ଗ୍ରୋକେ ଦେଖିକିରି ୟୁରିଆ ଦିଆଯାଏସି। ତାର ସାଙ୍ଗେ ପଟାସ 15ରୁ 20 କେଜି ନେଇଯିବେ, ଇଟା ତଲେ ଦେଇଦେବେ। ଯଦି ଆପଣ NPK ଦେବେ, ଇ ଦୁହି ଫର୍ମ ନେଇ ଦେଇକିରି ଦୁହିଟାକେ ବି ଆପଣ ଦେଇ ଯଦି ପାରୁଛନ୍, କେତେ ନା କେତେ ବଢ଼ିଆ କଥା। ଯଦି ଆପଣ ତଲେ ଦେଲେ, ଉପରେ ଯଦି ଆପଣ 000050 ଗୁଟେ ଏକରରେ 1 କେଜି ବି ଦଉଛନ୍ ବୋଇଲେ ବି ଆପଣଙ୍କର ଦବି ଥିଲା ଧାନ ଫେର୍ ଗା କିଛି ଆମେ ସଲକେଇ ପାରୁ। ଏତ୍କି ଜିନିଷ୍ ଇଟା ରହିଛେ ଦର୍ଶକ ବନ୍ଧୁ। ଧାନ ଯଦି ଦବି ଯାଉଛେ, ଇଟାକେ ଆମେ କେନ୍ତା କରି ସଲକେଇ ପାରମା, ଇଟାକେ ଆପଣ ଧ୍ୟାନ ଦେଇକିରି ଟିକେ ମେକଅପ୍ କରିଦେବେ ବୋଇଲେ ଫେର୍ ପୁରା ଆପଣ 35ରୁ 40, 45 କୁଇଣ୍ଟାଲ ତକ୍ ଧାନ ଆପଣ ଆୟ କରିପାରବେ। ନିହାତି ଇଟାକେ ଧ୍ୟାନ ଦେବେ ବୋଲିକିରି ଆମର ଆଶା।